ହାଏ ସାଙ୍ଗମାନେ, ଆଉ ଆଜି କ୍ଷେତ୍କେ ଯିମି ବୋଲିକରି ନା ମୁଇଁ ସକାଳ ସକାଳ ମୋକେ ଭୋକ୍ ଲାଗୁଥିଲା ବେଲେ ଟାଇମ୍ 9-10 ବାଜୁଥିଲା ନା। ଆଉ ନେଇ ବୁଆ, ମୁଇଁ ସକାଲୁ କ୍ଷେତ୍କେ ଯିମି ବୋଇଲି ଆରୁ ନା ଗୁଟେ ଖୁରି ବାସି ଆନଲି ଆଉ ନୁନ୍ ମିର୍ଚା ଚିଟକି ଦେଲି ବେଲେ ବାସିଥି। ଆରୁ ପୁରା ଆଲୁ ଭଜା ଟିକେ ଥିଲା ରାତିରେ, ଆଲୁ କୋବି ଆରୁ ତମର୍ କଖାରୁ ବରିର ବି ତରକାରୀ ଥିଲା। ତ ହେଥିର୍ ଲାଗି ବୋଲିକରି ନା ମୁଇଁ ଗୁଟେ ଖୁରି ବାସି ଆନ୍ସି ଆର୍ ତ ଧରିକରି ନୁନ୍ ମିର୍ଚା ଗୁଲି ଦେସି ଆରୁ ବଡ଼ ବଡ଼ ଗରସା କରିନା ଗୋବୋ ଗୋବୋ ଖେଇ ଦେସି ନା। ପୁରା ଗୁଟେ ଖୁରି ବାସି ପଖାଲ୍ କିନି ଉଡ଼େଇ ଦେସି ପୁରା 10 ମିନିଟ୍ ତି। ତାର୍ ପରେ ନା ପୁରା ନି କହ ଯେନ୍ ଟେଷ୍ଟ ଲାଗ୍ସି ଯେ। ଆଉ ସକାଳ ସକାଳ ବାସି ଖାଇବାର୍ ଗୁଟେ ଅଲଗ୍ ମଜା ଏ। ତମେ ଯେତିକି ବି ଚା ପିଅ, ଯେତିକି ଜଲଖିଆ ଖ, ରୁଟି ଖ, ତରକାରୀ ଖ ଆଉ ବାସି ଖାଇବ ଆଉ କ୍ଷେତ୍କେ ଯିବ ନା, ସୂର୍ଯ୍ୟ ଭଗବାନର ଯେତେ ତେଜ୍ ଖରା ହେଇଥିଲେ ବି ନା ତମକେ ଜଣା ନେଇ ପଡ଼େ। ଆରୁ ହେନ୍ତି ମୁଇଁ ଟୋପୋ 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 କ୍ଷେତ୍କେ ପଲେଇ ଆସି, ଘମଲା ଗୁଟେ ଧରସି। ଆରୁ କାଁ ଯେ କ୍ଷେତ୍କେ ଗଲେ କେତେ କାମ୍ ଥିସି, ସେଥିର୍ ଲାଗି ବୋଲିକରି ମୁଇଁ ଗମଲା ଗୁଟେ ଖାଟ୍କେ ଚେକାସି ଆରୁ ଚାଲ୍ସି। ମୋର୍ ବତ୍ରେ ଟୁଚୁକ୍ ଟାଚକ୍ ଭୁସୁକ୍ ଭାସକ୍ କରି ଚାଲି ଯାଏସି। ଆଉ ଟିକେ ଲମ୍ବା ରାସ୍ତା ଅଛେ ବେଲ୍କେ 10-15 ମିନିଟ୍ ଲାଗ୍ସି ଏଖା ମୋକେ ଚାଲ୍ବା ଲାଗି। ତ ମୁଇଁ ଘମଲା ଗୁଟେ ଧରସି ଆରୁ ଆଗ୍ ପଛ୍ କିଛି କାହାକେ ନି ଦେଖେନା, ସିଧା ଚାଲ୍ସି ବାଟେ ବାଟ୍। ମୋର୍ କାମ୍ ଅଛେ ବୁଆ ବୋଲିକରି ଚାଲ୍ସି ଆଉ ଯାଏସି। ଆରୁ କିନି ପହଲା ଦେଖ୍ସି ଟାଇମ୍ ହେଇଗଲାନ ବୁଆ, ମୋର୍ ଗାଈକେ ନେ ବାନ୍ଧବାର୍ ବୋଲ୍ସି। ଆରୁ ଗାଈକେ ପହଲା ଢିଲ୍ସି ଆରୁ ଫାର୍ମର କାମ୍ ଛୋଟିଆ ମୋଟିଆ ଥିଲେ ଯେନ୍ଟା କରିଦେସି ଆର୍ ଗାଈକେ ଧରସି ଆରୁ ଯାଏସି ଗାଈକେ ବାନ୍ଧି କରି ଏମି ବୋଲ୍ସି। କେଁ କାଜେ କି ପୁରା ଖରା ଦେଖୁଛ କେଁ, କେତେ ଖରା କରୁଛେ। ଫେର୍ ବି ଗାଈକେ ଲେଟ୍ ହେଇଗଲା ଆଜି, ଛୁଆକେ ସ୍କୁଲ୍ରୁ ବଟେଇ କରି ଆସ୍ବାର୍ ଲାଗି ତ ଖୁବ୍ ଲେଟ୍ ହେଇଗଲା। ତ ହେଥିର୍ ଲାଗି ଗାଈ ବି ମୋର୍ ସାଙ୍ଗେ ଅଦରେ ଖଚରେ ହଉଛେ ବେଲ୍କେ ନେସି ଆରୁ ଗାଈକେ ବାନ୍ଧି ଦେସି ଆର୍ ଘମଲା ଗୋଟେ ଧରି କରି ଯାଏସି ବେର୍କେ। ବେର୍କେ ଗଲେ ଦେଖ୍ସି ଯେ ପୁରା କଞ୍ଚା ମିର୍ଚା ଟୁଲ୍ମି ବୋଲି ଯୋଉଥିସି ବେଲ୍କେ ଦେଖ୍ସି ଯେ ସବୁ ମିର୍ଚା ପାଚି ଯାଇଥିସି। ପାଚି ଯାଇଥିସି ବେଲେ ଧର୍ସି ଘମଲା ଗୋଟେ ଆର୍ ଟପକ୍ ଟାପକ୍ ଚଟକ୍ ଚାଟକ୍ କରିନା ମୁଇଁ ସବୁ ମିର୍ଚାକେ ତୁଲି ପକାସି। ଇ ବାଟେ ଯେ ସୂର୍ଯ୍ୟ ଭଗବାନ୍ ଯେତ୍କି ଖରା ଚରଚରେ ଦଉଛନ୍ ଯେ ନି କହ। ଯେତ୍କି ଖରା ହେଲେ ବି ସହେବାକେ ପଡ଼୍ବା, ଆରୁ କେନ୍ତା କର୍ବ? ଆରୁ ଯେନ୍ତା କି ସୂର୍ଯ୍ୟ ଭଗବାନ୍ର ଯେତେ ଖରା ହେଲେ ବି ସହେବାକେ ପଡ଼୍ବା, ଆରୁ ଗୁଟେ ହଜବେଣ୍ଡର ଯେତେ ନିର୍ଯାତନା ହେଲେ ସହେବାକେ ପଡ଼୍ବା ବୋଲ୍ସନ୍ ଯେ, ହେନ୍ତି ବାଗିର୍ କଥା। ଇ କଥା କାଁଟା ସତ୍ ଏ କେଁ? ଯେନ୍ କଥା ଗୁଟେ ଲାଷ୍ଟ ଆଡ଼୍କେ କହେଲି ଯେ ମୁଇଁ, ହେ କଥା କେଁ ସତ୍ ଏ କେଁ? ଲେକିନ୍ ସହୁଛୁଁ ତ ଯେନ୍ତା ହେଲେ ବି, ହେ କଥାକେ ଭାବ୍ସିଁ। ଆରୁ ଚାଲ, ଯେଣା ହେବା ଦେଖାଯିବା। ଖରା ତ ସବୁଦିନ କରୁଛେ, ବର୍ଷା ବି ତାର୍ ଦିନ୍ତି କର୍ବା, ଖରା ବି ତାର୍ ଦିନ୍ତି କର୍ବା ବୋଲ୍ସିଁ। ଆରୁ ନା ମୁଇଁ ଯେତ୍କି ପାଚିଥିସି ମିର୍ଚାକେ ସବୁକେ ମୁଇଁ ଘମଲା ଗୋଟେ ତିନା ଟୁଚୁକ୍ ଟାଚକ୍ ଭୁସୁକ୍ ଭାସକ୍ କରି ସବୁକେ ଭୁଡ଼୍କୋ ଭାଡ଼୍କୋ ହାଟ୍କି ଆନ୍ସି ନା, ଆରୁ ଘମଲାତି ଗଦାସି ଯେତେକ୍ ପାର୍ସି। ଆଉ ଫେର୍ ସହି ନାଇଁ ପାରେ ଖରାକେ ବେଲ୍କେ କିନି ପୁରା ନେଇ ପାରେ ନା ଆର୍ ଟୁଲି ବୋଲ୍ସି। ଆର୍ ଫେର୍ ବି ପୁରା 2 କେଜି 3 କେଜି ଖଣ୍ଡେ ଟୁଲ୍ସି ପାଚ୍ଲାଟା। ଆର୍ ସବୁକେ ଟୁଲ୍ସି ଆରୁ ଗୋଟେ ତି ଗଦାସି ଆରୁ ଘମଲାତି ଭର୍ସି ସବୁକେ ଆରୁ ଚାଲ୍ସି। କାହା କାହା ଘରେ ଏନ୍ତି ଚାଷ୍ କାମ୍ କର୍ସ କେଁ? ଆରୁ କେନ୍ କେନ୍ ବି ଏନ୍ତି ଖରା ତପ୍କେ ନି ଦେଖ ଆରୁ କାମ୍ କରି ଯାଏସ ଆଉ ମୋର୍ ବାଗିର୍ କାମ୍ କର୍ସ ବେଲେ ମତେ କମେଣ୍ଟରେ ଜଣାବ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ସେୟାର୍ କର୍ବ। ଆରୁ ଦେଖ, ମୁଇଁ କେନ୍ତା ଭୁଟ୍କୋ ଭାଟ୍କୋ ହାଟ୍କି ପକଉଛେ ନା। କାଁ କର୍ବ ଆର୍ କହ? ଯେନ୍ତା ଖରା କରୁଛେ ଯେ, ଆରୁ ଉପର୍ ସେ ମୁଇଁ ଚଷମା ନେଇ ପିନ୍ଧିଲେ ବି ଦେଖି ନି ପାରେ ଟିକେ ଭଲ୍ସେ। ବେଲେ ମୋର୍ ଆଖି ଗୋଟେ କିଡ଼ା ପଶି ଯାଇଥିଲା, ତ ସେଥିର୍ ଲାଗି ବେଲେ ଦେଖି ନାଇଁ ପାରେ ଠିକ୍ ସେ। ଚଷମା ନେଇ ପିନ୍ଧିଲେ ଖରାତି ଆଉ ଝଲଝଲାଲା ବାଗି ଲାଗ୍ସି। ତ ହେଥିର୍ ଲାଗି ବୋଲିକରି ମୁଇଁ ଚଷମାକେ ସବୁବେଲେ ପିନ୍ଧିଥିସି ନା। କହୁଥିବ ବି ତମେ ମାନେ କି କେନ୍ତା କାଣି ମେହେଜି ଗୁଟେ ଚାଷ୍ କାମ୍ କଲା ବେଲେ ବି ଚଷମା ପିନ୍ଧିଛେ ବୋଲିକରି। ଲେକିନ୍ ମୁଇଁ କାଣିଟା ନେସେ, ଆଖିନେ ଗୁଟେ କିଡ଼ା ପଶି ଯାଇଥିଲା ବେଲେ ମୋର୍ ଆଖି ଠିକ୍ ସେ ଭଲ୍ ନେଇ ହେବାର୍ ତାଲି। ତ ସେଥିର୍ ଲାଗି ଡକ୍ଟର୍ ମତେ କହିଛେ ଚଷମା ପିନ୍ଧବାର୍ ଲାଗି ବୋଲିକରି ମୁଇଁ ପିନ୍ଧ୍ସି। ଆଉ ଦେଖ, ମୁଇଁ 2ରୁ 3 କେଜି ବାଗିର୍ ଟୁଲି ଦେଲି ଆଉ ଇହାଦେ ଧର୍ସି ଚାଲ୍ସି ଘର୍କେ।